ହ୍ୟାଲୋ ଫ୍ରେଣ୍ଡସ୍, ଜୁହାର। ଆଜି ବ୍ରେକଫାଷ୍ଟରେ ହେଇଛେ ରୁଟି ଆଉ ଆଲୁ ଝୋଲ୍। ତ ଦେଖୁନ୍, ଇଟା ରୁଟି ସେକା ଚାଲିଛେ। ତ ରୁଟି କେନ୍ତା ମସ୍ତ ଫୁଲୁଛେ ଦେଖୁନ୍। ଫାଇନାଲି ରୁଟି କାମ୍ ସରିଗଲା, ଏବେ ବନାମା ଆଲୁ ଝୋଲ୍। ତ ଦେଖୁନ୍, ତେଲ୍ ଗରମ ହେଇଗଲା ପରେ ଆମର୍ ମିର୍ଚା, ଜିରା ଆଉ ପିଆଜ୍ ଦେଇଦେଲି। ପିଆଜକେ ଭଲସେ ଟିକେ ଭାଜିଦେମା। ଭଲସେ ଭାଜି ହେଇଗଲା ପରେ ସେଥିରେ ମସଲା ଦେଇଦେମା। 2-4 ମିନିଟ୍ ପୁରା ଭଲସେ ଭାଜିଦେମା। ତ ଦେଖୁନ୍, ଫାଇନାଲି ରେଡ଼ି ହେଇଗଲା ଆମର୍ ପିଆଜ୍, ତାର୍ କଲର୍ ପୁରା ଚେଞ୍ଜ ହେଇଗଲାନ। ଏବେ ଦେଇଦେମା ମସଲା। ତ ଦେଖୁନ୍, ଦେଇଦେଲି ମସଲା, ବଟା ମସଲା। ତାକେ ଟିକେ ଭଲସେ ଭାଜିଦେମା। ଆଉ ମସଲା ଭଲସେ ଭାଜି ହେଇଗଲା ପରେ ସେଥିରେ ଦେଇଦେମା ଟମାଟୋ। ତ ମସଲାରେ ଇଟା ମିର୍ଚା ଗୁଣ୍ଡ ଆଉ ହଲ୍ଦି ଦେଇଦେଲି। ମିର୍ଚା ବଟା ନାଇଁ ହେଇଥିର୍, ହେଥିର୍ ଲାଗି ଛୁଆମାନେ ଖାଇବେ ବୋଲିକିନା ମିର୍ଚା ଗୁଣ୍ଡ ଟିକେ ଦିଆହେଲା। ତ ଦେଖୁନ୍, ଇଟା ମସଲା ସିଝବା ବୋଲିକିନା ଟିକେ ଢାପି ଦିଆଗଲା। ମସଲା ଟିକେ ରେଡ଼ି ହେଇ ଆଇଲାନ। ଆଉ ମିନିଟେ 2 ମିନିଟ୍ ପରେ ରେଡ଼ି ହେଇଯିବା। ତ ଦେଖୁନ୍, ଫାଇନାଲି ରେଡ଼ି ହେଇଗଲା ଆମର୍ ମସଲା। ଏବେ ଦେଇଦେମା ଟମାଟୋ। ତ ଦେଖୁନ୍, ଦେଇଦେଲି ଟମାଟୋ। ଟମାଟୋକେ ଭଲସେ ଟିକେ ଭାଜିଦେମା। ଟମାଟୋ ସିଝିଗଲା ପରେ ଆଲୁକେ ଦେଇଦେମା। ତ ଟମାଟୋକେ 2-4 ମିନିଟ୍ ଭାଜଲା ପରେ ରେଡ଼ି ହେବା। ତ ଟମାଟୋ ସିଝବାର୍ ଲାଗି ଦେଖୁନ୍, ଢାପି ଦିଆଗଲା। ଆଉ ଇଟା ଦେଖୁନ୍, ଆଲୁ ସିଝା ହେଇଛେ। ତ ଦେଖୁନ୍, ଟମାଟୋ ବି ଆମର୍ ସିଝି ଗଲାନ। ଏବେ ଟିକେ ପାଣି ଦେଇଦେମା। ତ ଦେଖୁନ୍, ଦେଇଦେଲି ପାଣି, ଟମାଟୋ ଆଉ ମସଲା ଭଲସେ ସିଝବା କହିକିନା। ଆଉ ଟିକେ ଘାଣ୍ଟି ଘୁଣ୍ଟା ଦେମା, ଭଲସେ ସିଝବା ସବୁଆଡ଼େ। ତାପରେ ଦେଇଦେମା ଆଲୁ। ତ ଦେଖୁନ୍, ଫାଇନାଲି ଦେଇଦେଲି ଆଲୁ, ଆଉ ତାକେ ଛାଡ଼ିଦେମା 2ରୁ 4 ମିନିଟ୍, ଟିକେ ଫୁଟବାର୍ ଲାଗି। ଆଲୁ ମସଲାରେ ଭଲସେ ଟିକେ ସିଝିଲା ପରେ ମସ୍ତ ଲାଗ୍ବା। ତ ଦେଖୁନ୍, ରେଡ଼ି ହେଇଗଲା ଆମର୍ ଆଲୁ ଝୋଲ୍। Thank you for watching. Bye bye.